ए घिनाक ताकड़ी ताक ताखिता। जुहार आଜ୍ଞା जुहार, सबके स्वागत ରେଡ଼ିଓ ଚକୋଲେଟ୍ 104 FM ଧୁମ୍ ମିଠାକେ। ତମର ଲାଗି ଦୌଡ଼ି ଦୌଡ଼ି ନର୍ଦ୍ଧି ନର୍ଦ୍ଧି ଉସତ ମନେ ପଲେଇଲା ତମର ଗୁଟେ ବେଲେ ରସିଆ ପିଲା କେକେ। ପହେଲା ତ ଦିୱାଲିର ଉଦୟ ଗୁର୍ଦୁ ଗୁର୍ଦୁ ଅଭିନନ୍ଦନ ଆଉ ଶୁଭେଚ୍ଛା। ତ ଇ ଦିୱାଲି ଥି ରେଡ଼ିଓ ଚକୋଲେଟ୍‌ର ଖାସ୍ ପ୍ରସ୍ତୁତି ହସ ଫୋଟକା, ମାନେ ହସ୍ ଫୁଟକା ହୋ। ହେତିଲେ ବୋଲିକରି ତ ମୁଇଁ ହସ୍ ଫୁଟକା ନେଇକରି ପଲେଇ ଆସିଛେଁ। କେନ୍ତା ବେଲେ ଯିଏ ଆମର୍ ସାଙ୍ଗେ ଅଛନ୍ ନାଇଁ କେଁ, ସେ ଏତେ ଅଭିଜ୍ଞ ନାଇଁ କହୁନ। 30 ବର୍ଷ କାଲ ହେଇଗଲାନ, ଲୋକକେ ଖାଲି ହସେଇ ଆସୁଛନ୍। ହଁ, ତାର୍ ଆଗରୁ ବି ହସେଇ ଆସୁଛନ୍। ସିଡି କ୍ୟାସେଟ୍ ଜମାନୁ ନେଇକରି ୟୁଟ୍ୟୁବ୍, ଫିଲ୍ମ, କେତେ କେତେ ମାଧ୍ୟମରେ ଆପଣମାନଙ୍କର ପାଖେ ପହଞ୍ଚି କରି କେତେ କେତେ ଆପଣଙ୍କୁ କୁତକୁତେଇ ଦେଇଛନ୍, ଆପଣଙ୍କର ଦୁଃଖ ଭୁଲେଇ ଦେଇଛନ୍। ସେ ଆଉ କେହି ନୁହନ୍, ଆମର୍ ସାଙ୍ଗେ ଅଛନ୍ ଆପଣମାନଙ୍କର ମନ ପସନ୍ଦର ହାସ୍ୟ ଅଭିନେତା ଆଉ ନୃତ୍ୟ ନିର୍ଦ୍ଦେଶକ ବିନ୍ଦୁ। ଆଜ୍ଞା ଜୁହାର। ନମସ୍କାର। ଦିୱାଲିର ଗୁର୍ଦୁ ଗୁର୍ଦୁ ଅଭିନନ୍ଦନ ଆଉ ଶୁଭେଚ୍ଛା, ରେଡ଼ିଓ ଚକୋଲେଟ୍‌କେ ସ୍ୱାଗତ। ଦିୱାଲିର ଫଟକା ଫୁଟାର ମଜାଟା ମିଲିଛେ କି ନାଇଁ ମିଲି? ନାଇଁ ଆଜ୍ଞା, ଥରେ ଘଟଣାଟା ଘଟିଥିଲା ଆମ ଛୋଟ ବେଲେ। ଓହୋ। ତାଲ ଫଟକା, ହଁ, ତାଲ ଫଟକା ଗୁଟେ ଆମେ ଖେଲୁ ଖେଲୁ କରୁଥିଲୁ। ମୁଁ ଛଡ଼ା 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 ବଡ଼ା ଖାଉଥିଲି। ଏ ମୋରଟା, ଏଟା ବସା ବେଲେ ମୋରଟା, ଏଟା ବେଲେ ମୋରଟା, ଏ ମୋରଟା, ମୋରଟା, ମୋର୍ ବାପା କିନିଦେଇଛେ ମୋରଟା ବୋଲେ ସେ ନୁଆଇଲା ଜୁଏ ଲାଗିଛେ, ମୁଇଁ ନାଇଁ ଜାନି। ଆରେ ସେଟା ପେଟି ଆନିକିରି ମୁନା ଦିଉ। ଯେନ୍ ଫଟକାଟେ ଫାଟଲା ଆଜ୍ଞା, ସେ ମୋର୍ ମୁନା ଦୁ। ଏ ବା। ମୁଇଁ, ହଁ, ଆଜ୍ଞା, ନାଇଁ କହ, ଆଜ୍ଞା, ସେ ଅବସ୍ଥା। ମୁଇଁ ଫାଲେ, ମୋର୍ କୁର୍ତ୍ତା ପେଣ୍ଟ ଫାଲେ, ସବୁ ଫାଲେ ଆଜ୍ଞା। ସେ ଦିନୁ ସେ ଦିଆଲିକେ ଦେଖିଲେ ମତେ ଡର ଲାଗ୍ସି ଆଜ୍ଞା। ମତେ କେତେ ମୁଇଁ ଜାନୁଛେଁ, ସେଦିନ ମୋର୍ ଜଙ୍ଘ ଫଙ୍ଘ ସବୁ ହସ୍ପିଟାଲ ଯାଇକିରି ଉଷ କଷା ଲଗେଇଛେ। ଦିଆଲି ନା ଧରଲେ ତ ମୋର୍ ଟପ୍ ଟପ୍ କରୁଛେ ଆଜ୍ଞା। ବାପରେ! ବିଶ୍ୱ ପ୍ରସିଦ୍ଧ ଖୋଲା ରଙ୍ଗମଞ୍ଚ ବରଗଡ଼ ଧନୁଯାତ୍ରାରେ ଆପଣକେ କଂସ ହେବାର ସୁଯୋଗଟେ ପାଇଲେ ଆପଣ କେନ୍ତା କରତେ? ଆଜ୍ଞା ଦେଖୁନ୍, ଯିଏ ମତେ କଂସ କରବା, ଯିଏ ମତେ କଂସ କରବା, ତାର୍ ଦିମାଗ ହେବାର କଥା। ମୁଇଁ 3.5 ଫୁଟର କି 2.5 ଫୁଟର ଲୋକ୍, କଂସ ତ ହେଇ ନାଇଁ ପାରନ୍। ଆର୍ ଯଦି ହେଲା ବେଲେ କାଣା କରବା ସେ? ଇଟା କରବା, କାଣା କରିପାରମି ଆଜ୍ଞା? ମୁଇଁ କଂସ ତ ହେଇ ନାଇଁ ପାରେ, ଇଟା ସତ୍ କଥା। ମତେ 2.5 ଫୁଟ କି 3 ଫୁଟର ଲୋକ୍, ବିନ୍ଦୁ, ବିନ୍ଦୁ ବୋଲେ ଏଡ଼କିଟେ। ବଡ଼େ ବଡ଼େ କହୁଛରେ, କେନ୍ ଶଳେ ଯେ କେହି ଜାନି ଆଜ୍ଞା, ଖରାପ ନାଇଁ ଭାବବେ। ଆରୁ ହେନ୍ତା ତ ହେଇପାରବା, ଯେତ୍କି ପାରମି ପାରମି ଆଜ୍ଞା, ନା ପାରଲେ ମୁଜଲା ଲଗେଇକିରି ଶୁଇମି ନା। ମାନେ ମଥୁରା ବେଲେ ଯାହା ହସବେ ତ ହସବେ, ଗୋପପୁର ବାଲେ ବି ହସବେ। ନିଶ୍ଚୟ, କାଁ କରମି, 4 ଫୁଟିଆ ଲୋକକେ କଂସ ବନାଲେ ସଭେ ହସବେ। ବହୁ ଚର୍ଚ୍ଚିତ ସମ୍ବଲପୁରୀ ଫିଲ୍ମ ଭୁକା, ଭୁକା ଭଳିଆ ଫିଲ୍ମରେ ଆପଣଙ୍କର ନୃତ୍ୟ ନିର୍ଦ୍ଦେଶନା ଥିଲା, ତାର କାରଣଟା କାଣା? ପହେଲା ମୁଇଁ ଯେତେବେଲେ କଲାକାରୀ ଭିତରେ ଢୁକଲି, ମୁଇଁ ଡ୍ୟାନ୍ସ ଉପରକେ ପହେଲା ଢୁକଲି ଫାର୍ଷ୍ଟ। ମୋର୍ ଗୁରୁ ରାଧେଶ୍ୟାମ ଦାସ, ଲକ୍ଷ୍ମୀ ପାଢ଼ୀ ଗାନ୍ଧୀବାରୀ। ଆପଣ ଦେଖିଥିବେ ଭୁକା ଫିଲ୍ମରେ ମୁଁ ଯାର୍ ସାଙ୍ଗେ ଡ୍ୟାନ୍ସ କରିଛେ, ଲକ୍ଷ୍ମୀନାରାୟଣ ପାଢ଼ୀ, ସେ ଆଉ ଇଏ ଜଗତରେ ଆଉ ନାହାନ୍ତି, ସେ ଛାଡ଼ିକି ଯାଇଛେ, ଚାଲିଗଲେ। ଆରୁ ମତେ ବହୁତ ମାନେ କାନ୍ଦି ପକାସି ଆଜ୍ଞା, ଏନ୍ତା ଭାବଲେ ତାଙ୍କର, ତାଙ୍କର ଷ୍ଟେପ୍ ଯେନ୍ ଟାଇପ୍‌ର ମୁଇଁ ଦେଖିଛେ, ତାଙ୍କର ପହେଲା ମନ ଆକାଶ ଫିଲ୍ମରେ ମୁଇଁ ଦେଖିଥିଲି, ତାଙ୍କର ଫିଲ୍ମ ଗୁଟେ। ସେଇଦିନୁ ମୁଇଁ ମାନେ ଡ୍ୟାନ୍ସ ଶିଖିଲେ ମୁଇଁ ଫିଲ୍ମରେ ଯାଇପାରମି ବୋଲିକିରି ମନଟା ଲଗାଲି ଆଉ ଶିଖିଲି ବି, ଆର୍ ଭୁକା ଫିଲ୍ମରେ କୋରିଓଗ୍ରାଫି ବି କଲି। ମତେ ସବ୍ୟସାଚୀ ମହାପାତ୍ର ପହେଲା ଇଏ କରିଥିଲେ। ଲେକିନ୍ ମୋର୍ ପହେଲା ଫିଲ୍ମ ହଉଛେ ମାନେ ମେଠା ନାଇଁ ଯାଇନ, ସେ ଟାଇମ୍‌ରେ ଫିଲ୍ମ ଅଶାନ୍ତ ଗ୍ରହରେ ପହେଲା ନାଚିଥିଲି। ଅଶାନ୍ତ ଗ୍ରହ ପରେ ପରେ ତାପରେ ବାଟ ବାଟ, ହଁ, ହୀରାମତି ମାଣିକ୍ୟ ଇଦି ଡ୍ୟାନ୍ସ କରୁଥିଲି ଗ୍ରୁପ୍ ଡ୍ୟାନ୍ସରେ। ତାପରେ ମତେ ସଦ୍ୟ ଦାଦା ଦେଖିକିରି ବହୁତ ଖୁସି ହେଲେ ଆର୍ ଭୁକା ଫିଲ୍ମରେ ଚାନ୍ସ ଦେଲେ। ଆଉ ସେ ଭୁକା ଫିଲ୍ମରେ ଆଠଟା ଗୀତ ମୁଇଁ କରିଥିଲି, ଯେନ୍ଟା କି ଅନ୍ତରାଷ୍ଟ୍ରୀୟ ପୁରସ୍କାର ପାଇଲା। ଭୁକା ଫିଲ୍ମ ବହୁତ ବଢ଼ିଆ ହେଇଥିଲା ଆଉ ଷ୍ଟେପିଂ ବି ମନ ଦେଇକିରି ନୂଆ ନୂଆ ବହୁତ ଖୁସି ହେଇକିରି କରିଥିଲି। ସେଟା ଯା ମା ସମଲେଇଙ୍କର ଆଶୀର୍ବାଦରୁ କରିପାରିଲି। ସିଡି କ୍ୟାସେଟ୍‌ରୁ ନେଇକରି ଫିଲ୍ମ ଆର୍ ୟୁଟ୍ୟୁବ୍ ସାଙ୍ଗେ କେତେ ନେ କେତେ ମଚାନରେ କାର୍ଯ୍ୟକ୍ରମ ମାନେ କରୁଛନ୍। ଆପଣଙ୍କର ଜୀବନରେ ଅଭୁଲା ସ୍ମୃତି କେନ୍ଟାକେ ଭାବସନ୍? ଯେତେବେଳେ ବୈରାଗୀ ଥିଲା, ଆମର ଜୀବନରେ ପହଲା ଷ୍ଟେପ୍ କମେଡି କରିଥିଲୁ। ପହଲା ଆମେ ନାଇଁ ଜାନିଥାଇ ସୁଟିଂ କ୍ୟାମେରାକେ କେବେ ନା ଆସିଥାଇ। ଆନ ସାମ୍ବାଦିକ ସେ ଆମକୁ ଡାକିକି ନେଇଥିଲେ ବାଲଟିକେରା, ବରଗଡ଼ ବାଲଟିକେରାରେ। ତ ମୁଇଁ ଲେଡ଼ିଜ୍‌ଟେ ହେଇଥିଲି, ଛୁଆଟେ କୁଲେ ଧରିଥିଲି, ଫଟା ଶାଢ଼ୀଟେ ପିନ୍ଧିଥିଲି, ଆର୍ ଘୁପକୁଟୁ ଧରିକି ବୈରାଗୀ, ସେ ଯେନ୍ ଆଗ ମୁଡ୍ ତପୁଆ ନାଇଁ ଥିସନ୍, ଗାର୍ଡ କରିକି ମୁଡ୍ ତୁପସନ୍। ହଁ, ହଁ, ହଁ। ଶବର ଡ୍ରେସ୍ ପିନ୍ଧିକରି, ଆଉ ମୁଇଁ ଫଟା ଶାଢ଼ୀଟେ ପିନ୍ଧିକି, ବାଲ୍ ମେଖଲା କରିକିରି, ଛୁଆଟାକେ କୁଲେ ଧରିକିରି, ଧୋବ୍ ଶାଢ଼ୀଟେ ପିନ୍ଧିକି, ହାଁଡ଼ିଟେ, ଲୋକମାନେ ପଖାଲ ଫଖାଲ ଦଉଥିଲେ। ଆର୍ ସେଥି ମୁଡ୍ ତୁପିକିରି ଯେନ୍ ଆକ୍ସନ୍‌ଟେ କରିଥିଲୁ, ସାରା ବରଗଡ଼ ବାଲେ ପୁରା ଇଏ ହେଇଯାଇଥିଲେ, ମାନେ ମୁଡ୍ ଖରାପ ହେଇଥିଲା ସମକର୍। ଏ ଦୁହି ପଟ ଏନ୍ତା କରବେ, ମାନେ ଆମେ ଜାନି ନାଇଁ ପାରୁ, ଏଡ଼େ ସୁନ୍ଦର କରିଛନ୍ ବୋଲିକିରି। ଆମେ ସେନ ଆଉ ଜହ ଖୁସି ହେଇକିରି ଆମେ ଏଇ ସୁଟିଂ ଫୁଟିଂ ଆଗକେ ବଢ଼ବାର୍ ମାନେ ରାସ୍ତା ପାଇଲୁ, ପାଉଛ ପାଇଲୁ ଉପରକେ ଯିବା। ଆଉ ବହୁତ ଖୁସି ଲାଗିଥିଲା। ସେଟା ପହେଲା କମେଡି ଆମର ପହେଲା, ସେଟା ମୋର୍ ଜୀବନ ଥି କେବେ ନାଇଁ ଭୁଲି ପାରେ। ବିନ୍ଦୁ ନାଁ ସାଙ୍ଗେ ନାଇକେଁ ବୈରାଗୀ ନାଁଟା ନାଇଁ ଜୁଡ଼ଲେ ଟିକେ ନାଁଟା ଅଧା ଅଧା ଲାଗ୍ସି, ଆଏ ନା? କାଁ କର୍ମା ଆଜ୍ଞା, ବିନ୍ଦୁ ବୈରାଗୀ, ବୈରାଗୀ ନାଇଁ ଥିଲେ ବି ମୋର୍ ଆତ୍ମାରେ, ହଁ, ମୋର୍ ଆତ୍ମାରେ ବୈରାଗୀ ସବୁବେଲେ ବସିଛେ। ଲୋକ୍ ସିନା କହେବେ ବୈରାଗୀ ଚାଲିଗଲା, ଲେକିନ୍ ବିନ୍ଦୁ କେଭେ ନାଇଁ କହେ ଯେ ବୈରାଗୀ ଚାଲିଗଲା ବୋଲି। ମୋର୍ ଆତ୍ମାରେ ଅଛେ, ଆରୁ ମୁଇଁ ଇହାଦେ ବି ଭାବୁଛେଁ ବିନ୍ଦୁ ବୈରାଗୀ ଜୀବନ୍ତ ଅଛନ୍। ସତ୍ କଥା ଦାଦା, ଯିଏ ଭଲ୍ କାମ୍ କରସନ୍ ନେକେଁ, ସେ କେଭେ ନାଇଁ ମରନ୍, ସେ ଅମର ହେଇଯାଏସନ୍। ସେ ବୈରାଗୀ ଦାଦା କମେଡି କରବାରଟା ଛାଡୁନ୍, ତାକର ଭିଡିଓ ମାନେ ଏବେ ବି ଦେଖିଦେଲେ ନେକେଁ, କେତେ ନି କେତେ ହସି ପଲେଇ ଆଏସି। ସେ ମହାନ ବିନ୍ଦୁ ବୈରାଗୀ ଯୋଡ଼ି ବେଲେ ନାଇଁ କହନ, ଏନ୍ତା ଯୋଡ଼ି ଆଉ ଦେଖବାର୍ ଲାଗି ନାଇଁ ମିଲବାର୍। ସେ ଯେନ୍ ହାବଡ଼ା ବାଲା ଆଉ ଭିକାରୀର ଯେନ୍ କମେଡି ଟିକେ ହେତା ବେଲେ ବଢ଼ିଆ ହେତା। ଅବେ ଏ ମାରଲା କି କାଣ ବୋ ହବ ତମର ଘରକେ ସେ ଉଦ୍ଧବ ଆଇଥିଲା ଦେଖିଛୁ? ନାଇଁ ଦେଖଲାନୁ? ଏଇଟା ଯେନ୍ କହୁଛୁ। ଆରେ ତୁଇ କାଣା କାଲକାଟା ଗଲେ ଦେଖବୁ, ତୁଇ ହାବଡ଼ା ଗଲେ, ବମ୍ବେ ଗଲେ ଦେଖବୁ, ତୋର ଘରକେ କିଏ ଆଇଲାନ, କିଏ ଗଲାନ, ଏନ୍ତା ବୋଲି ସେ, ଏଟା କମେଡିଟା ଏତେବେଲେ କରିଥିଲୁ। ଲେକିନ୍ ବୈରାଗୀ ଲାଷ୍ଟ କହେଲା, ତମର ଘରକେ ଘାଣା ଆଇଥିଲା ଦେଖିଥିଲୁ, ତୁଇ କାଣା ଦେଖବୁ? ସବୁବେଲେ ବମ୍ବେ, କାଲକାଟା ଇଏ ଗଲୁ, ତୋର ଘରକେ କିଏ ଗଲା, କିଏ ହେଲା, କାଣା କିଏ ଦେଖବୁ? ଏନ୍ତା ବୋଲି ସେ କମେଡିଟା କରିଥିଲୁ। ଶେଷକେ ଆମର ଶ୍ରୋତାମାନକୁ କାଣା କହେବେ? ମୋର୍ ଓଡ଼ିଶାର ଭାଇ ବନ୍ଧୁ ଯେତ୍କି ଅଛନ୍, ଭାଇ ବହେନ୍ ଯାହା ବି ମୋର୍ କୁଟୁମ୍ବ ମାନେ ଅଛନ୍, ସମସ୍ତେ ଅଛନ୍ ମୋର୍ ଓଡ଼ିଶାର ଭାଇ ବହେନ୍, ତମକୁ ମୋର୍ କୋଟି କୋଟି ପ୍ରଣାମ। ଦିୱାଲୀଟା ମା କାଳୀଙ୍କର ପୂଜାରେ ଯିବେ, ଦୀପ ଜଳାବେ, ଆର୍ ଯେନ୍ଟା ଭାବବେ ଯେ ଆମର୍ ସବୁଦିନ ଏନ୍ତା ଉଜ୍ଜ୍ୱଳତା ଥାଉ, ଓଡ଼ିଶା ଉଜ୍ଜ୍ୱଳତା ଥାଉ, ଘର ଉଜ୍ଜ୍ୱଳତା ଥାଉ, ଅନ୍ଧାର ନାଇଁ ହଉ, ସେ ହିସାବରେ ଦୀପଟେ ଲଗାବେ। ଆରୁ ସମସ୍ତଙ୍କୁ ମା, ବାପା, ଭାଇ, ବହେନ୍ ବୋଲିକରି ଝିରଝିରି ଗୁଟେ ନିଶ୍ଚୟ ଜଳାବେ। ଆରୁ ଏନ୍ତା କରୁଥିବେ ଆଜ୍ଞା, ବାସ୍, ଖୁସି ହେଇଯିବେ ଆଜ୍ଞା। ଜୟ ମା ସମଲେଶ୍ୱରୀ, ଜୟ ମହାମାୟୀ, ଜୟ। ଜାନଛ ଦାଦା, ଆପଣଙ୍କର ଲାଗି ନାଇଁ କେଁ, ଆଜି ବହୁତ ଲୋକ୍ ସୁନ୍ଦର ଦେଖା ଯାଉଥିବେ। କେନ୍ତା ବେଲେ ମୁହେଁ ଯଦି ହସିଥିବା ନାଇଁ କେଁ, ବିନା ଖର୍ଚ୍ଚା ଫର୍ଚ୍ଚାରେ ସୁନ୍ଦର, ବ୍ୟୁଟିଫୁଲ, ହ୍ୟାଣ୍ଡସମ୍ ଲାଗବେ। ଏନ୍ତା ମୁହେଁ ସବୁବେଲେ ହସି ରଖିଥଉନ୍। ଆଉ ଦିୱାଲୀକେ ହସ୍ ଫୁଟକା ମାଧ୍ୟମରେ ମନଉନ୍, ବୁଝଲେ? ଦେଖିବେ, ଆବାଜ ନାଇଁ ହୁଏ ସତ୍ ଏ, କିନ୍ତୁ ଏନ୍ତା ଆବାଜଟେ ହେବା ନାଇଁ କେଁ, ଆପଣଙ୍କୁ ବି ଖୁସି ଲାଗବା ଆଉ ଲୋକକେ ବି ଖୁସି କରୁଥିବା। ଆଜି ଲାଗି ତ ଏତ୍କି ରହୁଛୁଁ। ଜୁହାର। ସୁନୁଥିବେ ରେଡ଼ିଓ ଚକୋଲେଟ୍ 104 FM, ଧୁମ୍ ମିଠା।